ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to the channel Namaste Sambalpuri ବ୍ଲଗିଂକେ। ଆଉ ଦେଖୁନ୍, ଆଜିର ପାଗଟା, ମୌସମ, ୱେଦର କେନ୍ତା ଅଛେ ଯେ ପୁରା ବାଦଲ ହେଇଛେ ଆଉ ପୁରା ମେଘଟା ଢାପିକି ରଖିଛେ, କେତେବେଲେ ବି ବର୍ଷିବା। ସକାଲେ ଟିକେ ଟିକେ ଭୁର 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 ବର୍ଷୁଥିଲା, ଆଉ କେତେବେଲେ ବି ଆଉ ବର୍ଷିବା ଏନ୍ତା ଅଛି। ତ କପଡ଼ା ଶୁଖାବାର ପ୍ରୋବ୍ଲେମ୍। ତ ମୁଇଁ ଭିତରେ ଯେନ୍ ରସି ଟାନିଛେ, ଆକ୍ଚୁଆଲିରେ କାଲ୍ଠୁ ହେଲାନ ଏ ଏନ୍ତା ଅଛେ ବାଦଲ ବାଦଲ। ତ ମୁଇଁ ଦେଖୁନ୍, କାଲି ଏଇଟା ଆନିକି ଅଧା ଫେର୍ ଶୁଖେଇଛେଁ, ଯେନ୍ଟା ନାଇଁ ଶୁଖି ଛତ୍କେ ନେଇଥିଲି, ଯେନ୍ଟା ନାଇଁ ଶୁଖି ଫେର୍ ଏଟା ଶୁଖେଇଛେଁ। ତ ଏଇଟା ସବୁଦିନ ରସି ଖୋଲି ଦିଅ କହେସି, କିନ୍ତୁ ମଝିରେ ମଝିରେ ଫେର୍ କାମ୍ ଦେଇଦେସି, ସେଟା ଅଛେ। ଆଉ ଏବେ ଅଛେ ମୁଇଁ ମୋର୍ କିଚେନ୍, ଏବେ ଜଷ୍ଟ କିଚେନ୍ରେ ଥିଲି ଆଉ ଏଟା ବ୍ଲଗ୍ ବନାବାର୍ ଲାଗି ଗଲି। ଆଉ କିଚେନ୍ରେ ମୁଇଁ ଅଛେଁ, ଅଲରେଡ଼ି ଚାଉଲ୍ ଲଗେଇ ନେଲିନ ଆଉ ମୁନଗା ଖଟା କରିଛେଁ। ତ ମୁନଗା ଖଟା ଆଜି ହଉଛେ, ଚାଉଲ୍ ବି ଲଗେଇ ଦେଇଛେଁ ଏବେ ଜଷ୍ଟ। ତ ମୁନଗା ଖଟା, ସୁର୍ଷୋ ବଟା ଆଉ ଟମାଟର ଦେଇକିନା ମୁନଗା ଆଉ ଆଲୁ ସିଝେଇକି ରଖିଦେଲି। ତାପରେ ସେଇଟା କରିଛେଁ, ମୁଇଁ ଦେଖେଇଛେଁ ଟିକେ ଜଷ୍ଟ ଆପଣମାନଙ୍କୁ। ଆଉ ଏବେ ନା ସେଇଟା ବହୁତ ବଢ଼ିଆ ସେ ଫୁଟିଗଲାନ। ଏଥିରେ ଟିକେ ଧନିଆ ପତର ଦେଇଦେମା ଆଉ ରେଡ଼ି ହେଇଯିବା ଆମର୍ ମୁନଗା ଖଟା। ଆଉ ତ ଠିକ୍ ଅଛି, ଆପଣମାନେ ବ୍ଲଗ୍ରେ ଜୁଡ଼ି ରହୁନ୍। ଆଉ ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରୁନ୍। ଆଉ ଆପଣମାନେ କମେଣ୍ଟ ଯେନ୍ କରସନ୍ ନା, ପଢ଼ବାର୍ ଲାଗି ବହୁତ ଭଲ୍ ଲାଗ୍ସି ଆର୍ ଖୁସ୍ ବି ଲାଗ୍ସି। ତ ପ୍ଲିଜ୍ ଲାଇକ୍ ଟେ କରବେ ଆଉ କମେଣ୍ଟ ବି କରବେ। ତ ଯଦି କିଏ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପହଞ୍ଚିଯିବା। ତ ଠିକ୍ ଅଛି ଫ୍ରେଣ୍ଡସ୍, ଆପଣମାନଙ୍କର ସାଙ୍ଗେ ମୁଇଁ ପରେ କଥା ହେମି। ହାଇ ଫ୍ରେଣ୍ଡସ୍, ଆନା ପଢ଼ିକି ପଲେଇ ଆସଲା, ଦେଖୁନ୍। ଆଜା। ଆଜା। ବା, ବଜାରରେ ପେନସିଲ ବାଲା ସେ ଇରେଜର ମିଲୁଛି। ଇରେଜର ବାଲା ପେନସିଲ, ତାର ପଛାଡ଼େ ଇରେଜର ଛୋଟ ଗୋଟେ ଲଟକା ହେଇଛି ସେ ଜରିରେ। ଆଉ ଷ୍ଟେପ ବାଲା ଜରି କଲାଟା। ଷ୍ଟିକର ଲଟକା। ଚଲ, ଚଲ, ଚଲ। ବେଲେ ହେଟା ଲଟକା ହେଇଥିସି ଗୋଲଟା ଗୋଟେ, ଆଉ ଫେର୍ ଛୋଟ କଲର ଦିଆ ହେଇଥି। ପେନସିଲ ଗୋଟେ କୁଚି ଦେଇଥି। ଆଉ ସେ କଲର ପେନସିଲ ବି ଗୁମ୍ ହେଇଗଲା କି କେନ୍ତା? ଆନା ଆଜି ପେନସିଲ ଇରେଜର ସବୁ ପୁରା ଗୁମ୍ ହେଇଗଲା। ତ କଲର ପେନସିଲ ବି ଗୁମ୍ ହେଲା କି କେନ୍ତା ଗୋ? ନାଇଁ ହେଇ ତ? ଖାଲି ତଲେ ପଡ଼ି ଯାଇଥିଲା କେତେ ଦେ, ଆକ୍ଚୁଆଲି ଗୋଟେ ନା ମିଳିଲା ଯେ ଅପ୍ସରା ଖାଲି ଦୁଦି ପକାଲା ଦେଲା ମତେ। ଆଉ ବାକି ସବୁ ବର୍ଷ ହିସାବ ଦो। ବା। ଆଉ ସେ ବାକି ସବୁ ବର୍ଷ ହିସାବ ଦୋ। ଏ ପେନସିଲ ଡେଲି ଗୁଟେ ଗୁଟେ ଗୁମ୍ କରବୁ ଯେ, କେନୁ ପାମା ହେନ୍ଥି? ବାପାକେ କହିଥିଲି। କାଁ ବୋଲେ? 1000 ଇରେଜର ଆନବାର୍ ଲାଗି। 1000ଟା ଇରେଜର ତୁଇ ଡେଲି ଡେଲି ଗୁଟେ ଗୁଟେ ଗୁମ୍ କରବୁ ଯେ? ହଁ। ହେଁ? ଆନାର କଥା ଶୁନୁନ୍, ସେ ଡେଲି ଡେଲି ଇରେଜର ମାନେ ଗୁମ୍ କରବା, ପେନସିଲ ଇରେଜର ବେଲା 1000ଟା ପରେ ତାର୍ ଲାଗି ଆନିଦେବେ, ଗୁମ୍ କରବା। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏବେ ହେଇଛି ଟାଇମ୍ ଆମର ନାସ୍ତାର। ନାସ୍ତାର ବନିଛି ଚନା ଦାଲ ପକୋଡ଼ା। ଦେଖୁନ୍, ଯୋଡ଼େ ବାଇଟ୍ ଅଲଗାଲିନ, ଆଉ ଟିକେ ଅଛେ, ଆଉ ଗୋଟେ ଦେଇଛେଁ। ଆଉ ଚନା ଦାଲ ପକୋଡ଼ା ଏଥିରେ ପକା ହେଇଛେ ପିଆଜ ଶାଗ, ଅଦା, ଲେସୁନ ଆଉ କଞ୍ଚା ମିର୍ଚାର ଛେଞ୍ଚା, ତାପରେ ଟିକେ ଜୁଆନି ଆଉ ଟିକେ କସ୍ତୁରୀ ମେଥି, ଟିକେ ବାକି ସୋଢ଼ା ଦେଇକି ନୁନଟା ସ୍ୱାଦ ଅନୁସାରେ ଦିଆହେଇଛେ। ଆଉ ଏନ୍ତା ଗୁଟେ ଥର କରି ଦେଖବେ, ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଗୁଟେ ବାଇଟ୍ ବନେଇଥିଲି ପିଆଜି ଆଉ ଗୁଟେ ପକୋଡ଼ା କରାହେଇଥିଲା। ତ ଏଇଟା ଫେର୍ ଗୁଟେ ବାଇଟ୍ ପକୋଡ଼ା କରାହଉଛେ ଆଉ ଗୁଟେ ବାଇଟ୍ କରମି ସେଟା ପିଆଜି। ଏଇଟା ବହୁତ ଟେଷ୍ଟି ଲାଗ୍ସି, ସୁପର ପୁରା। ତ ତାର୍ ସାଙ୍ଗେ ଅଛେ ଟମାଟର ଚଟନି, ଟମାଟର, ଧନିଆ ପତର ଆଉ ଲେସୁନ, ମିର୍ଚା, ଏଥିରେ ଚଟନି ଏଇଟା ବହୁତ ଭଲ ଲାଗ୍ସି। ତ ଦେଖୁନ୍, ଏଇଟା ହଉଛେ, ହେଇଯିବା ଟିକେ, ଏଇଟା ଆରାମସେ ହଲାକେ ଦେବାର୍କେ ପଡ଼୍ସି, ପୁରା କ୍ରିସ୍ପି ବନବାର୍ ଲାଗି। ଆଉ ଏନୁ ପାଗଟା ଅଛେ ପୁରା ବାଦଲ କରିଛେ, ପୁରା ଖାପି ନେଇଛେ ମେଘଟା। ଆଉ ବର୍ଷା ନାଇଁ ହେବାର୍ କି କିଛି ନାଇଁ, ହେଲେ ମେଘଟା ପୁରା ଖାପିକିରି ଅଛେ ନ। ଆଉ ବ୍ଲଗ୍‌ଟା କାଲିଠୁ କଣ୍ଟିନ୍ୟୁ ଅଛେ ତାର୍। ତ ଆଜି ବନିଛେ ଏଇଟା ପକୋଡ଼ା, ଆମର ହେଇଗଲାନ। ଦେଖୁନ୍ ଏଇଟା। ରେଡି। ସରିଗଲା ନା ଚଟନି ଖାଇବ ଯେ? ହେତେ। ଦେଖୁନ୍, ଏଇଟା ବଡ଼ ବଡ଼ ବଡ଼ା ସାଇଜ୍ ହେଇଛେ। ଏଇଟାକେ ଟିକେ ଟିକେ ଏନ୍ତା ପ୍ରେସ୍ କର୍ମା, ଆଉ ଏଇଟା ହେଇଯିବା ପିଆଜି। ସବୁକେ ଟିକେ ଟିକେ ଏନ୍ତା ପ୍ରେସ୍ କର୍ମା। ଦେଖୁନ୍, ଭିତରେ କଞ୍ଚା ଅଛେ ତାହେଲେ। ଦେଖୁନ୍, ଏତ୍କିରୁ ଏଇଟା କାଢ଼ିକି ଏନ୍ତା କରିକିରି ଫେର୍ ଏଇଟାକେ ତେଲରେ ଏନ୍ତା ଦେଖୁନ୍ ଛାଡ଼ବାର୍କେ ପଡ଼ବା। ଯାହା ବି କଞ୍ଚା ରହିଯାଇଥିବା, ସେଇଟା ଆଉ ଥରେ ହେଇକି ସବୁଆଡ଼ୁ ପରଫେକ୍ଟ ହେଇଯିବା। ତାପରେ ବନିଯିବା ଆମର୍ ଏଇଟା ପିଆଜି। ଦେଖୁନ୍, ଏଥିରେ ଏଇଟା ବାହାରି ପଡ଼ିଛେ। ଆଉ ଏଇଟା ଟିକେ ଉଲଟ ପାଲଟ କରିକି ଆଉ କିଛି ଟାଇମ୍ ହେଇଗଲା, ରେଡ଼ି ହେଇଗଲା ପିଆଜି। ଆଉ ଏଇଟା ଚନା ଦାଲର ନା, ତାର୍ ଟେଷ୍ଟଟା ଗୁଟେ ବି ବହୁତ ବଢ଼ିଆ ଲାଗ୍ସି। ହାଇ ଫ୍ରେଣ୍ଡସ୍, ଏବେ ମୁଇଁ ଆନିଛେ ନାସ୍ତା ମୋର୍। ଗାଧି ବୁଡ଼ି ରେଡ଼ି, ଆଉ ସବୁ କାମ ସାରିଲା ପରେ ଏବେ କରିଯାଇଛେ ନାସ୍ତା। ବହୁତ ବଢ଼ିଆ ଲାଗୁଛେ। ଭାବୁଥିଲି ଥଣ୍ଡା ହେଇଯିବାନ, ଟିକେ ଭଲ ନାଇଁ ଲାଗୁଥିବା ହେଲା। ଜଲ୍ଦି ଜଲ୍ଦି କରିଛେଁ ଗାଧବାଟା ବି। ପାଗଟା ଅଛେ ବାଦଲ, ବେଶୀ ଗଧା ଗଧା କିଛି କପଡ଼ା ଲତା ତ ଧୋଇବି ନାଇଁ। ଆଉ ଖାଲି ଟିକେ ଗାଧି ଦେଇକିରି ବାହାରି ଯାଇଛେଁ ଆଉ ପୂଜା ଟିକେ କରିନେଇଛେଁ, ବାସ୍ ହେତ୍କି ନ। ପିଆଜି ମୋର୍ ଏବେ ବି କୁଡ଼କୁଡ଼ା ଟାଇପ୍ ଅଛେ ତାହେଲେ, କ୍ରିସ୍ପି ବନିଛେ। ଟାଇମ୍ ହେଇଗଲାନ 10:10, 10 ବାଜି 10 ମିନିଟ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ବ୍ଲଗ୍‌ଟା ଏଣ୍ଡ କର୍ମା, ନାହେଲେ ବେଶୀ ଲମ୍ବା ହେଇଯିବା। ତ ଆଇର ଛୋଟିଆଟେ ବ୍ଲଗ୍ ଆପଣମାନଙ୍କୁ ଭଲ ଲାଗିଥିବା। ଯଦି ଭଲ ଲାଗିଥିବା ନା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରୁନ୍। ଆଉ ଯଦି ଚ୍ୟାନେଲରେ କିଏ ନୂଆ ଅଛନ୍, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରୁନ୍, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍‌କେ ପହଞ୍ଚିଯିବା। ତ ଠିକ୍ ଅଛେ, ମୁଇଁ ଜଲ୍ଦି ଜଲ୍ଦି ନାସ୍ତା ମୋର୍ ଫିନିଶ୍ କରସି। ତ ଆଉ ଗୁଟେ ନୂଆ ତାଜା ଫ୍ରେଶ୍ ବ୍ଲଗ୍‌ଟେ ନେଇକିରି ଆସ୍ମି ସେତେବେଲେ ତକ୍ ବାଏ ବାଏ।